ଟେପି ଗୁଟେ ଦେଇଛେଁ, ଟେପି ଗୁଟେ ଦେଇଛେଁ, ସେଟା ମୋର୍ ଘିନୁଆ ଥିଲା। ଚାବୁଆ ମାଙ୍ଗ୍ଲା ଗୁଟେ ଦେଇଦେଇଛେ, କହିଥିଲା ଜବାବ କରିଦେଇଛେ ବୋଲିକରି ଦେଇଦେଲି ନହେଲେ। ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍ରେ। ଆଉ ଆଜ୍ ହଉଛେ ଶୁକ୍ରବାର, ତ ଏଟା ଶୁକ୍ରବାର ଦିନେ କହୁଁ ତ ଆଉ ଆଜ୍ଞା ଏଟା ରେଡ଼ି ହେଇକରି ପଲାଲେନ। ତାପରେ ମୁଇଁ ବି ଗଧା ବୁଡ଼ା ନିହା କରେଁ। ଆଜ୍ ଗୁଟେ କାମଟେ କରୁଛେଁ ଦେଖୁନ୍, ଆଜ୍ ଲିମ୍ଫୁଲ୍ର ସବଜି ମାନେ ଭଜା ହେବା, ଲିମ୍ଫୁଲ୍ ଭଜା। ତ ଆପଣମାନେ ଏତ୍କି ମାନେ ସିଜନ୍ରେ ଏନ୍ତା ବେଲେ ଲିମ୍ଫୁଲ୍ ହିଁ ବହୁତ ଟେଷ୍ଟ ଲାଗ୍ସି, ସେଥିଲାଗି ଏଟା ଲିମ୍ଫୁଲ୍ ଦୁଇ ଚାର୍ ଥର ମାନେ ଦୁଇ ଚାର୍ ଶାଗ୍ ଆମେ ଖାଇକରି ସାରଲୁନ। ଆଉ ଗରମ ବହୁତ ଲାଗୁଛେ। ମୁଇଁ ଏଟା ଆମର୍ ଗାଡ଼ି ଘରନେ ଅଛେଁ ଦେଖୁନ୍, ଗାଡ଼ି ରୁମ୍ ଯେନ୍ ଅଛେ, ଇନେ ଯେନ୍ ଚୁଲ୍ହା ଅଛେ ଆମର୍ ଚୁଲି, ତ ରାନ୍ଧବାର୍ ନି କିଛି ନି ବେଲେ ଏନ୍ତା ସବୁ ପଡ଼ିଛେ ଇଠାନେ। ଇନେ ଗନ୍ ଡେକ୍ଚି ସବୁ ଅଛେ। ମୋର୍ ପଛାଡ଼େ ଯେନ୍ ଦେଖାଯାଉଛେ ଦୁଇଟା, ଇଟା କୁକୁଡ଼ା ଢାପସନ୍ ତାର୍ ଘାରି ସେଟା। ଆଉ ଇନେ ଦେଖୁନ୍, ଲିମ୍ଫୁଲ୍ର ଡାଲ୍ ମାନେ ସବୁ ଫିକା ହେଲାନ। ଇଟା ଦେଖୁନ୍, ଲିମ୍ଫୁଲ୍ ଏତ୍କି ସାରା ଅଛେ ସବୁ। ଆଜ୍ଞାର ବହୁତ ଫେଭରାଇଟ୍ ଏ ଲିମ୍ଫୁଲ୍। ଆର୍ ଲିମ୍ଫୁଲ୍ ଖାଇଲେ ଭଲ୍ ଲାଗ୍ସି କହେସନ୍। ଆଉ ସତ୍ କଥା କହେଲେ ଭଲ୍ ବି ଲାଗ୍ସି, ମୁଇଁ ବି ଖାଇଛେଁ। କର୍ଲା ପଛେ ହେତ୍କି ଟେଷ୍ଟ ନାଇଁ ଲାଗେ, ଲିମ୍ଫୁଲ୍ ବହୁତ ବଢ଼ିଆ ଲାଗ୍ସି, ଭାଜି ଜାନବାର୍ କଥା। ତ ଆଜିର୍ ରେସିପିଟା ମୁଇଁ ଆପଣମାନକେ ସେୟାର କରବି, ଲିମ୍ଫୁଲ୍ର କେନ୍ତା ବନାସନ୍ ଯେ ଆପଣମାନକେ ସେୟାର କରବି ସେଟା। ତ ଭିଡ଼ିଓଟା କଣ୍ଟିନ୍ୟୁ କରୁନ୍, ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରିଦେବେ। ଆଉ ମୋର୍ ଭିଡ଼ିଓ ମାନେ ସବୁ ଆପଣମାନେ ଦେଖୁଛନ୍, ଏତ୍କି ସପୋର୍ଟ କରୁଛନ୍ ଟା ମୋର୍ ଲାଗି ବହୁତ ହେ। ତ ଆଉ ଟିକେ ଆପଣମାନେ ବି ଟିକେ ମତେ ସପୋର୍ଟ କରୁନ୍, ଆଉ ଭଲ୍ ଲାଗ୍ବା ଟିକେ ସପୋର୍ଟ କରଲେ, ଆଉ ଭିଡ଼ିଓ ମାନେ ଦେବାର୍ ଲାଗି ବି ଇଣ୍ଟରେଷ୍ଟ ଲାଗ୍ବା। ଲାଇକ୍ କରବାର୍ ଲାଗି ବିଲକୁଲ ଭୁଲି ଯାଉଛନ୍, ତ ପ୍ଲିଜ୍ ଆପଣମାନେ ଲାଇକ୍ ବି ଟିକେ କରିଦେବେ। ଲାଇକ୍ କରଲେ ଟିକେ ଦେଖଲେ ହିମ୍ମତ ଲାଗ୍ସି, ମାନେ ହିମ୍ମତ ହେସି କି ମତେ ଯାହା ବି ହଉ ଲାଇକ୍ଟେ କରୁଛନ୍ କହିକିରି। ତ ଚାଲୁନ୍ ଫେର୍ ମୁଇଁ ଗଧା ବୁଡ଼ା କରବି ଆଉ ଫେର୍ ଆପଣମାନକେ ସେୟାର କରବି ଯେନ୍ଟା ବି ହେମା। ଏ ଲିମ୍ଫୁଲ୍ଟା ମୁଇଁ ଏବେ ରାନ୍ଧବି ତ ରାନ୍ଧବି, ନାଇହେଲେ ଗାଧିକିରି ବି ମୁଇଁ ରାନ୍ଧବି, ତ ସେଟା ବି ଆପଣମାନକେ ସେୟାର କରବି। ଇଲେକ୍ଟ୍ରିକ୍ ବିଲ୍ ଲାଗି ଆମର୍ ଆଡ଼େ ଇଟା ଆନାଉନ୍ସ କରୁଛନ୍, ଦେଖୁନ୍। ତ ଇଲେକ୍ଟ୍ରିକ୍ ବିଲ୍ ଲାଗି ଇଟା ସବୁବେଲେ ଆନାଉନ୍ସ କରୁଛନ୍। ବିଲ୍ ଯେନ୍ତା ବି ଯେନ୍ ମାସର୍ଟା ହେ ମାସେ ଦଉଁ କହିକିରି, କିଛି ଶୁନାବାର୍ ନି ହେଥିର୍ ଲାଗି। ତ ଚାଲୁନ୍ ଫେର୍ ଭିଡ଼ିଓଟା କଣ୍ଟିନ୍ୟୁ କରୁଁ। ଟେପି ଗୁଟେ ଦେଇଛେଁ, ଟେପି ଗୁଟେ ଦେଇଛେଁ, ସେଟା ମୋର୍ ଘିନୁଆ ଥିଲା। ଚାବୁଆ ମାଙ୍ଗ୍ଲା ଗୁଟେ ଦେଇଦେଇଛେ, କହିଥିଲା ଜବାବ କରିଦେଇଛେ ବୋଲିକରି ଦେଇଦେଲି ନହେଲେ। ତ ଇନେ ଦେଖୁନ୍, ସବସେ ପହେଲା ତ ମୁଇଁ ଇଟା ସବୁ ସଫା କଲି ଲିମ୍ଫୁଲ୍କି, ଆଉ ତାର୍ ଡଣ୍ଟା ଡୁଣ୍ଟି ଯେତ୍କି ଥିସି ସବୁ ଫେକିଦେଲି। ତାର୍ ପରେ ଇଟା ସବୁ ଫୁଲ୍ ଫୁଲ୍କେ ଆନିକରି ଇଟା ଦେଖୁନ୍, ମୁଇଁ ଗରମ ପାନି ଯେନ୍ ପୁରା ବଲକେଇ ଦେବି, ସିଝେଇ ଦେବି କହୁନ୍ ତ। ଆଉ ଇଟା ବଡ଼୍ ଜାଗାଟେ ନେଇଛେଁ, ବଡ଼୍ ଜାଗାଥି ନେଇକରି ଇଟା ଲିମ୍ଫୁଲ୍କେ ଦେଇ ଦେଇଛେଁ। ଆଉ ଇଟା ପୁରା ସିଝି ଯିବା ଟିକେ, ଖୁବ୍ ଟିକେ ଜହ ସିଝିଲେ ବେଶୀ ଭଲ୍ ଲାଗ୍ସି, ତାର୍ ପିତା ଅଂଶଟା ସବୁ ପଲେଇ ଯିସି ଆଉ ଟେଷ୍ଟ ଲାଗ୍ସି। ତ ଇଟା ମୁଇଁ ସିଝେଇ ଦେଇଛେଁ। ଆଉ ସିଝାଲା ପରେ ଦେଖୁନ୍, ଫେର୍ ଇଟା ଇଆଡ଼େ ମୁଇଁ କଢ଼େଇ ବସାଲିନ, ଆଉ କଢ଼େଇ ବସାଲି, ଆଉ ଇଟା ତେଲ୍ ଦେଲି। ଆଉ ତେଲ୍ ଦେଇକରି ଗରମ ହେଲା ପରେ ଏଥି ସୁରଷଁ ଫୁଟନା ଫୁଟନି କିଛି ଦିଆ ନି ହୁଏ, ସୁରଷଁ ଫୁଟନା ଦେଲେ ଟିକେ ପିତା ଲାଗ୍ସି। ଆଉ ଯେ ଯେନ୍ତା ଲେସୁନ୍ ବି ଦେସନ୍, ଲେସୁନ୍ ତ ମୁଇଁ ଲେସୁନ୍ ନି ଦିଏଁ କହେଲି। ତ ଇନେ ସିଝି ଯାଇଥିଲା ଦେଖୁନ୍ ମୋର୍ ଇଟା, ତ ଇଟା ସବୁ ଛାନି ଛାନିକରି ମୁଇଁ ଗୁଟେ ଜାଗାରେ ରଖିଦେବି। ଆଉ ଇଟା ଯେନ୍ ଫେର୍ ଥରେ ଇଟା ଭାଜି ଲାଗ୍ବା। ତ କଢ଼େଇ ବସେଇଛେଁ ସିଆଡ଼େ, କଢ଼େଇ ବି ଗରମ ହେଲାନ। ତ ଇନେ ସବୁ ଲିମ୍ଫୁଲ୍କେ ଛାନିକରି ଇଟା କଢ଼େଇରେ ସବୁ ଫେର୍ ଭାଜିଦେବି ଆଉ ଧରେ। ଆଉ ଯେତ୍କି ଭାଜିଲେ ହେତ୍କି ଭଲ୍ ଲାଗ୍ସି, ଟିକେ ଭଜା ଭଲ୍ ହେବାର୍ କଥା। ଆଉ ଏଥି ତେତେଲ୍, ଆମୁଲ୍ ଯେନ୍ ଆମଚୁର୍ ହଉ କି ତେତେଲ୍ ହଉ, ଟମାଟର୍ ଖୁବ୍ ଲାଗ୍ସି, ହେଲେ ଟିକେ ଭଲ୍ ଲାଗ୍ସି ତାର୍ ଟେଷ୍ଟଟା। ତ ମୁଇଁ ଇନେ ତେଲ୍ ଗରମ ହେଲା ପରେ ଦେଖୁନ୍, କଞ୍ଚା ମିର୍ଚା ଆଉ ଏଇଟା ପାଚିଥିଲା ବାଏର୍ର ମିର୍ଚା ଥିଲା, ସେଟା ଦେଇ ଦେଇଛେଁ। ଆଉ ଏଇଟା ଟିକେ ଟିକେ କାଟି ଦେଇଛେଁ, ଆଡ଼େ ଦେଇଛେଁ। ତାରପରେ ଲିମ୍ଫୁଲ୍କେ ମୁଇଁ ଏଥି ପକେଇଦେଲି। ଆଉ ଲିମ୍ଫୁଲ୍ ଦେଲା ପରେ ଭଲସେ ଭାଜିଦେବି ଟିକେ, ସବୁଆଡ଼େ ଟିକେ ମିକ୍ସ ହେଲା ଲେଖି। ତାରପରେ ବି ନୁନ୍ ବି ସ୍ୱାଦ ଅନୁସାରେ ଯେତ୍କି ଲାଗ୍ବା ହେତ୍କି ନୁନ୍ ଦେଇଦେବି। ବେଶୀ ନୁନ୍ ଦେଲେ ବି ଟିକେ ଭଲ୍ ଲାଗେ। ତ ଇନେ ବାପାକେ କହେଲି ମୁଇଁ ମୋର୍ ଶଶୁରକେ ଯେ ଆନିଦେବ ତେତେଲ୍ ଟିକେ କହେଲି ବେଲେ ତେତେଲ୍ ଆଉ କେନେ ଆନିକି ଯାଇଛନ୍, ଆନି ଯାଇ ନି ପାରଲେ। ଆଉ ତେତେଲ୍ ଦେଲେ ଟିକେ ବହୁତ ଟେଷ୍ଟ ଲାଗ୍ସି, ଭଲ୍ ଲାଗ୍ସି। ତେତେଲ୍ର ଯେନ୍ଟା କି ତାର୍ ଫ୍ଲେଭର୍ ଆଉ ଖଟା ଖଟା ଲାଗ୍ସି ବେଲେ ଟିକେ ବେଶୀ ପିତାଟା ନି ଲାଗେ, ସେଥିର୍ଲାଗି ତେତେଲ୍ ଦେଲେ ଯାଇକରି ଭଲ୍ ଲାଗ୍ସି। ତ ଇନେ ଦେଖୁନ୍, ମୁଇଁ ଭଲ୍ କରି ପୁରା ସବୁଆଡ଼େ ମିକ୍ସ କରିଦଉଛେଁ। ତାରପରେ ଏଥିରେ ନୁନ୍ ବି ସ୍ୱାଦ ଅନୁସାରେ ଏଇଟା ସବୁ ଦେଇକରି କେତେ ପାଏନ୍ ବାହାରି ଯାଇସି ଦେଖୁନ୍, ପୁରା ଏତ୍କି ପାଏନ୍ ବାହାରବା ଯେ ଗଲାନ। ଫେର୍ ଦେଖୁନ୍, ମୁଇଁ ଛାନି ଛାନି କରି ଦେଇଛେଁ ହେଲେ ବି। ତାରପରେ ଏଥି ଟମାଟର ମୁଇଁ କାଟିଛେଁ, ଆଉ ବେଶୀ ନେଇଛେଁ ପୁରା ଟମାଟରଟା, ପୁରା ସାତ ଆଠଟା ଇଟା ଛୋଟ ଛୋଟଟା ଥିଲା ଟମାଟରଟା, ତ କାଟି ଦେଇଛେଁ। ଆଉ ଏଇଟା ମୁଇଁ ଦେଇ ଦେଇଛେଁ ମଝିତି, ଆଉ ଟିକେ ଢାପି ଦେବି ପୁରା ସିଝି ଯିବା ଲେଖି। ଆଉ ସିଝିଲା ପରେ ଏଇଟାକେ ଫେର୍ ଥରେ ବିଲେଇକିରି ପୁରା ସବୁଆଡ଼େ ବାଜି ଅଟୋମେଟିକ୍ ପୁରା ମାନେ ସିଝି ଯିବା ହେନ୍ତା ଭିତରେ। ତ ଇଟା ଦେଖୁନ୍, ପୁରା ଭାଜି ହେଇଗଲାନ ଦେଖୁନ୍। ଆଇନେ ଅନ୍ଧେରା ଅନ୍ଧେରା ଲାଗଲା ବେଲେ ମୁଇଁ ଲାଇଟ୍କେ ଜଲେଇ ଦେଇଛେଁ, ଯେନ୍ଟା କି ହେଥିର୍ ଲାଗି ପୁରା ଲାଇଟିଂ ନ ଆସୁଛେ, ଫେର୍ ରାତିର ଏ କହିକିରି କହେବେ। ତ ଏଇଟା ଦିନ୍ ବେଲା 12 ବଜେ, ଆଉ ଏଇଟା ପିତା ଜିନିଷଟାକେ ରାତି ଲିମ୍ଫୁଲ୍କେ କିଏ ଖାଉଛେ, ପସନ୍ଦ ନି କରନ୍। ମା ବି ଏଇଟା ଖାଇବାର୍ ଲାଗି ଦେଖୁନ୍। ତ ଏଇଟା ହେଇଗଲା ମୋର୍ ରେଡ଼ି ପୁରା ଲିମ୍ଫୁଲ୍। ତ ଇନେ ଦେଖୁନ୍, ବାପା ଲାଗି ପଖାଲ୍ ବାଢ଼ିଦେଲି ଇଟା, ପଖାଲ୍ ଆଉ ଇଟା ଡୁଡ଼କା ଶାଗ୍ ଥିଲା, ତାରପରେ ପିଆଜ୍ ଶାଗ୍ ଆଉ ଇଟା ଲିମ୍ଫୁଲ୍। ଏତ୍କିନ। ଆଉ ଏଖେନ୍ ପଖାଲ୍ ଭାତ୍ ବହୁତ ବଢ଼ିଆ ଲାଗ୍ସି ଖରା ମାସେ, ସବୁନୁ ଟେଷ୍ଟି ଏ ପଖାଲ୍ ଭାତ୍, ଦହି, ଇ ସବୁ ଜିନିଷ୍ ମାନେ ଭଲ୍ ଲାଗ୍ସି। ତ ଇଟା ମୁଇଁ ମା ବାପା ଲାଗି ଇଟା ବାଢ଼ିଦେଲି, ମୋର୍ ଶାଶୁ ଶ୍ୱଶୁର୍ ଲାଗି, ତ ତାପନେ ଖାଏବେ, ତାର୍ ବାଦ୍ ଆମେ ସେନୁ ଖାନା ପିନା କର୍ମୁନ। ତ ଇନେ ଆଜ୍ ଖରା ବହୁତ ଦଉଛେ ପୁରା, ଯେତ୍କି ଖରା ଯେ କହୁନ୍ତନି। ଆଉ ଇନେ ଇଟା ବାପା ମା ଇଟା ବସିକରି ଖାଉଛନ୍, ତାପନେ ଗଧା ଗୁଡ଼ା କରି ସାରିଦେଲେନ, ଆଉ ତାରପରେ ଆମେ ସେନୁ ଖାନା ପିନା କର୍ମୁନ ପଛେ। ତ ଇଟା ଥିଲା ଆଜିର୍ ମୋର୍ ବ୍ଲଗ୍, ଯେନ୍ଟା କି ଲିମ୍ଫୁଲ୍ର ରେସିପି ଆପଣମାନକେ ସେୟାର କଲି। କେନ୍ତା ଲାଗଲା ଯେ କମେଣ୍ଟ କରିକରି ଜରୁର ବତାବେ, ଆଉ ଲାଇକ୍ ଗୁଟେ ଗୁଟେ କରିଦେବେ। ଆଉ ଇଟା ମୁଇଁ ଫେର୍ ରୁମ୍କେ ପଲେଇ ଆସ୍ଲି। ଆଉ ରୁମ୍ ଆସ୍ଲା ପରେ ଇଟା ଆଜ୍ଞାକେ ଫୋନ୍ କରିଥିଲି, ଫୋନ୍ କଲି ବେଲେ ହଁ ଯିବି ଯିବି କହେଲେ, ଦେଖଲା ବେଲେ ଯେ ପୁରା ସେ ବେଲବୁଡ଼ା ଆସ୍ଲେ, ତାଙ୍କର୍ ଲିମ୍ଫୁଲ୍ ଖାଇ ବି ନି ପାରଲେ। ସନ୍ଧ୍ୟା ବେଲେ କାଣା ଫେର୍ ରାତି ଟିକେ ଏଟା ଖାଏଲେ। ଆଉ ଲିମ୍ଫୁଲ୍ର ଫେଭରାଇଟ୍ ତାଙ୍କର୍ ଲିମ୍ଫୁଲ୍ ଭଜାଟା ତ, ଲେକିନ୍ କାଁ କରବେ, ଖାଇ ନି ପାରଲେ। ଆସ୍ଲେ ସିନା ଯେ, ସେ ତ ଆଜ୍ ନି ଆସ୍ଲେ। ଆଉ ସକାଲୁ ମୁଇଁ ନି ରାନ୍ଧିନ, ଅଲଗା ତରକାରୀ ଥିଲା, ସେଟା ଖାଇକିରି ପଲାଲେ। ଆଉ ସକାଲେ ତାମାନେ ଯେନ୍ଟା ବି ଜଷ୍ଟ ଖାଇ ପକାସନ୍ ଆଉ ପଲାସନ୍, ଆଉ ସେ ଶାଗ୍ ତୁନ୍ ସବୁଟା ହେବାର୍ ଯାକର୍ ୱେଟ୍ ନି କରନ୍, କାଁଜେ ହଡ଼ବଡ଼ ତଡ଼ବଡ଼ ନାସ୍ତା ବନାବ କି ଖାନା ପିନା ବନାବ ସବୁ। ଆଜ୍ ଖରା କିନ୍ତୁ ଖୁବ୍ ବଢ଼ିଛେ, ବହୁତ ପୁରା ନା। ତୁମେ ରୁମ୍ରେ ଥିଲ ବେଲେ କିଛି ଜାନି ନି ପାରଲ ବୋଧେ ନି? ତ ଇନେ ଦେଖୁନ୍, ଆଜ୍ଞା ପଲେଇ ଆସିଥିଲେ ନ, ଆଉ ଇଟା ଟାଇମ୍ ହଉଛେ, 4 ବଜି ଯାଇଥିଲା ନ। ତ 4 ବଜେ ଆଜ୍ଞା ପଲେଇ ଆସିଲେ, ଇଟା ଖରା ବହୁତ ଅଛେ ନ, ଆଉ ଇଟା ରୁମ୍ରେ କାଣା କାଣା ତାଙ୍କର୍ ଲେଖା ପଢ଼ା ଚାଲିଛେ ନ। ଆଉ ଏଟା ଖାଇକିରି ଆସିଥିଲେ, ଆଜ୍ ଖାଇ ପକାଲି କହିଲେ, ମତେ ଫୋନ୍ କରିଥିଲେ, ତ ମୁଇଁ ବି ଖାଇ ପକାଲି 2 ବଜେ। ତାରପରେ ଫୋନ୍ କରି ଦେଖିଲି, ଆସ୍ବି କହିକିରି କହିଲେ ବେଲେ ନି ଆସ୍ଲେ ବେଲେ କାଁ କରବି, ଖାଇ ପକାଲି। ଆଜ୍ ଖାଇକିରି ଯିବି କହିଲେ ଆଜ୍ଞା ବେଲେ ଏଟା ହଁ କହିଲି। ଆଇଲେ, ଏଇଟା ସବୁ ତାଙ୍କର୍ କାଣା କାଣା ସବୁ ଲେଖା ପଢ଼ା ଚାଲିଛେ ନ। ତାରପରେ ମୋର୍ ବି ପାଏନ୍ ଛିନା ଛୁନି ଫେର୍ ଏଖେନ୍ ହେବା। କାଁଜେ କହିଲେ, ଜଲ୍ଦି ନ କାମ୍ ଉସରାଲେ ଜଲ୍ଦି ନ ନିଜେକେ ଫାଇଦା ଏ। ଆରାମସେ ଖରା ଏଖେନ୍ ଗରମ୍ ଥିସି ନ ସବୁ ଶାଗ୍ ଭାତ୍ ମାନେ, ହେଥିଲାଗି ଜଲ୍ଦି ରାନ୍ଧିକିରି ରଖିଦେଲେ ସରଲା କଥା। ବୋଲେ ସ୍ପେଶାଲ୍ ବନିଥିଲା ଆଜ୍ ଖାନା କହ, ସ୍ପେଶାଲ୍ ବନିଥିଲା। ଦେଖ ତ। ତ ଇନେ ଦେଖୁନ୍, ଆଜ୍ ବାବୁର ଫେର୍ ଫେଭରାଇଟ୍ ଜିନିଷ୍ ବନଉଛେ। ଆଉ ଏଟା ମସରୁମ୍ ଏ, ତାପନେ ଆନିଥିଲା, ତ ତାକେ ମସଲା ବାଲା ମସରୁମ୍, ମିଠା ବାଲା ଟାଇପ୍ରଟା ବହୁତ ପସନ୍ଦ ଲାଗ୍ସି। ପନିର୍, ମସରୁମ୍ ଆଉ ଇ ସବୁ ଜିନିଷ୍ ମାନକେ, ଆଉ ରାଜମା ତାର ବହୁତ ଫେଭରାଇଟ୍ ଏ। ହଁ, ତ ଇଟା ମସରୁମ୍ ଆନିଥିଲା, ତ ଇଟା ମୁଇଁ ବନେଇଦେସି କହିଲି। ଆଉ ତାମାନେ ରୁଟିରେ ବି ଖାଏସି ସକାଲେ, ଆଉ ରାତି ଭାତ୍ ବି ଖାଇଦେସି। ମସରୁମ୍ ଥିଲେ ତାକେ ହେଇଗଲା, ୟା ପନିର୍ ଥିଲେ ପନିର୍ ତରକାରୀଟା ବହୁତ ତାର ଫେଭରାଇଟ୍ ଏ। ତ ଇନେ ଆଲୁ ଆଉ ବାଇଗଣର ଭଜା ହେଇଛେ, ମସରୁମ୍ ହେଇଛେ ଆଉ ଦାଏଲ୍ ବନା ହେଇଛେ। ଆଉ ସକାଲର ସବୁ ସବଜି ପତର ସବୁ ଅଛେ ନ, ଫ୍ରିଜରେ ରଖିଦେଇଥିଲି, ସେଟା ବି ସବୁ ଗରମ କରିଦେବି ଏବେ। ଆଉ ଇନେ ଦେଖୁନ୍, ପାଏନ୍ ରଖା ହେଇଛେ ଆମର୍ ମଟକିରେ, ଯେନ୍ ମାଠିଆ କି କାଁ କହେସନ୍ ସେଥି। ଆଉ ବହୁତ ହି ଭଲ୍ ଲାଗୁଛେ ସେ ପାଏନ୍ଟା ପିଇବାର୍ କଥା, ଫ୍ରିଜ୍ ପାଏନ୍ ପଛେ ବିଲକୁଲ ଭଲ୍ ନି ଲାଗ୍ବାର୍। ତ ଇନେ ଦେଖୁନ୍, ପାଏନ୍ ସବୁଦିନ ସକାଲୁ ଆଉ ସନ୍ଧ୍ୟା ବେଲେ ଦୁହି ବେଲା ଭରି ଦଉଛୁଁ, ତ ବହୁତ ଥଣ୍ଡା ରହୁଛେ, ବହୁତ ଭଲ୍ ଲାଗୁଛେ ସେ ପାଏନ୍ ପିଇବାର୍ ଲାଗି। ମୁଇଁ ତ ସବୁବେଲେ ମାଠିଆର ପାଏନ୍ ଏଖେନ୍ ପିଉଛେଁ। ଆରାମସେ ପୁରା ମାଟିର ବି ଗୁଟେ ସେଣ୍ଟ ଆଏସି ନା, ବହୁତ ବଢ଼ିଆ ଲାଗ୍ସି। ନୂଆ ଅଛେ କିନି ମାଠିଆଟା, ହେଥିଲାଗି। ତ ଇନେ ରନ୍ଧା ବଢ଼ା ସବୁ ସରଲା, ଖାନା ପିନା ଖାଲି ନିହା ହୁଏନ, ଖାନା ପିନା ବି ଏବେ ହେଇଯିବା। ତାରପରେ ମତେ କିଚେନ୍ କ୍ଲିନ୍ କରବାର ଅଛେ, ସଫା ସୁତରା, ସାଫ ସୁତରା କରଲେ ଯାଇକରି ଝୁମା ଲାଗ୍ସି, ଆରାମସେ ଶୁଇ ପାରବେ। ଆର୍ ନାଇଲେ କାଣା ପୁରା ଟେନସନ୍ ହେ, ସକାଲୁ ଉଠଲେ କେନେ ଝାଡ଼ୁ କରବେ, ବାହାର ଏରିଆଟା ତ ଆମର ପୁରା ସେ ଏକଡ଼େ ଭୁଇଁ ହେବା, ହେତ୍କି ଝାଡ଼ୁ ପତର କରବେ ହେଲେ ଯାଇକରି। ତ ହେତ୍କି ସଫା ସୁତରା କରବାର୍କେ ବହୁତ ଟାଇମ୍ ହେଇଯିସି। ତ ମୁଇଁ ଏଠାନେ ସବୁକେ ସମସ୍ତଙ୍କେ ଖାଇ ଦେଇଦେଲି, ତାରପରେ ମୁଇଁ ବି ଖାନା ପିନା କରବି। ଆଉ ଏଇଟା ମାକେ ନନି ଛୁଆକେ କହିଲି ଯା ଦେଇଦେବୁ, ଆଉ ଟିକେ ଭାତ ଭୁତା କାଣା ନେବେ ହେଲେ କହିଲି। ତ ବସିଛନ୍, ତାପରେ ଖାନା ଖୁନି ଖାଇ ପକଉଛନ୍। ଆଉ ଖାଇ ସାରିଲା ବାଦ ଆମେ ବି ଖାଇମୁ। ମୋ ନାନୀ ଏଇଟା କଲ୍ କରିଛନ୍, ଆଜ୍ଞା କଥା ହଉଛନ୍, ତ ତାଙ୍କର ବି ଟିକେ ଫୋନ୍ ଫୋନା ଟିକେ କଥା ଲାଗିଦେଲେ ଟାଇମ୍ ହେଇଯିସି ହେନ୍ତା ହିନ। ତ ଆଜ୍ କାଁ ହେଇଛେ କି ତାଙ୍କର୍ ନେକେ ଆସିଥିଲେ ଆମର୍ ବରଗଡ଼ର କଂସ ରାଜା, ତ ସେନେ ତାପନେ ବି ଦେଖି ଯାଇଥିଲେ। ତ ଆଜ୍ଞା କଥା ହଉଥିଲେ ବେଲେ ମୁଇଁ ଏଇଟା ଭିଡ଼ିଓ ଟିକେ ସୁଟ୍ କରୁଥିଲି। ତ ଚାଲୁନ୍ ଶୁନମା କାଣା କହୁଛନ୍ ଯେ। ହ୍ୟାଲୋ। ହଁ, ହ୍ୟାଲୋ। ହଁ ନାନୀ, କହ। ଯାଇଥିଲୁ ଦେଖି। କେନେ? କାହିଁ ଯାଇଥିଲ? ଲେଫ୍ରିପଡ଼ା। କେନେ, ହେ, ଆଇଛନ୍ ଯେ ଦେଖବାର୍ ଲାଗି? ହଁ, ନବରାତ୍ର। କୋ? ଆଜ୍ ଲାଷ୍ଟ ହେ, ସରଲା। ଓ। ନାଇଁ ଗୋ, ଆଜ୍ ଶେଷ ହେ, ସରଲା, ଆଜ୍ ମାରବେ କଂସକେ। ରାବଣ କି କଂସ, ଆଜ୍ ରାବଣ ହେ। ଓହୋ। ଦେଖିକି ପଲେଇ ଯାଉଛ ନା? କାଲକା ଇଏ ସୁରପୁଡ଼ା ନୁ ଷ୍ଟାର୍ଟ ହବା କାଲକା। ଶୁକ୍ରବାର, ଶନିବାର, ରବିବାର। ସବୁ ସେ ଆନାଉନ୍ସ କଲେ, ବଜା ବଜା ଧରି କରି ଆନୁଥିଲେ। କେନର ଇ ବରଗଡ଼ର? ବରଗଡ଼ର। ହଁ, ବରଗଡ଼ର। ଓ। କାଁ କେତେ ମରେଇଛ ଗୋ? ଦେ, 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 ଦେ। ଆଉ ଖାଇଲ ନେ? ମା ହୋ, ଆଦେ ଦେଇ ଦେଇଛେଁ, ଖାଉଛନ୍ ତାମାନେ। ଆଉ ଏଖେନ୍ ଖାନା ପିନା କରମୁ, ଟାଇମ୍ ତ ଆଦେ ଦେଖୁଛ, 9:30 ହେଇଗଲାନ। ହଁ। ତୁମେ ଯେ ଖାଇଲ ନ? ପ୍ରୋଗ୍ରାମ ଥିଲା ଗୋ, ନିହା ଗୋ, ଇଟା ତ ଆସୁଛେ, ଆଦେ ଏଖେନ୍ ରାନ୍ଧି ରୁନ୍ଧା କରି ଯାଇଥିଲି। ହଁ, ହଁ, ଠିକ୍ ନ ଖାଇବ ଆଉ କାଣା। ବୋଇଲେ, ଘରୁ ଗଲୁ ବୋଇଲେ ଦୁସରା ପ୍ରୋଗ୍ରାମ କେ ଗଲୁ, ଦେଖମା ମୀନା ବଜାର ମାନେ ପିନାଇଛେ କି ନାଇଁ? ସବୁ ଲାଗିଛେ ମୀନା ବଜାର, କେନ୍ତା କେ ଜାନଛ? ଆମେ ଦର୍ଲି ବାଲି କେନ୍ତା ଥିଲା? ପୁରା ମାନେ ହେନ୍ତା ସବୁ ଆଇଛେ ଗୋ। ଫୁଲ୍ ହେଇଯାଇଛେ, ସେ ଟ୍ରେନ୍ ବି ଅଛେ, ସେଠୁ ଆମର ସେ ତ ଇଟା ଥିଲା ଆଜିର୍ ବ୍ଲଗ୍। ଆଉ ଇଟା ନାନୀ ସଙ୍ଗେ କଥାବାର୍ତ୍ତା ହେଇକରି ସାରଲି, ତାରପରେ ମୁଇଁ କିଛି ଭିଡ଼ିଓ କ୍ଲିପ୍ ଦେଇ ଦେଇଛେଁ। ତ କେନ୍ତା ଲାଗଲା ଆପଣମାନକେ ମୋର୍ ବ୍ଲଗ୍ ଯେ କମେଣ୍ଟ କରିକରି ଜରୁର ବତାବେ। ନେକ୍ସଟ ବ୍ଲଗ୍ରେ ଦେଖା ହେମା, ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।